ହ୍ୟାଲୋ, କିଏ, ମାଧୁରୀ? ହ୍ୟାଲୋ, ହଁ, ମୁଇଁ ମାଧୁରୀ କହୁଛେଁ। ମୁଇଁ ଗୋବିନ୍ଦା କହୁଛେଁ। ତମେ 5 ମିନିଟ୍ ଭିତରେ ମନେ ଦେଖା କର। ଇ ରୋଜା ପିଲେକେ କାଣା ଅଭାବ ହେଲା ଯେ ମତେ ଡକେଇ କରିଛନ୍? କଥା ଆରୁ ନାଇଁ ଲମନ, ମୁଇଁ ସିରିୟସ୍ ହେଇଗଲିନ, ତମେ ଜଲଦି ଆସ। କେନ୍ ହସ୍ପିଟାଲ ନେ ପଡ଼ିଛ ଯେ? ତମେ ମୋର୍ ନିକେ ଜଲଦି ଆସ, ମୁଇଁ ସେ କୁଟକୁଟି ଡୁଙ୍ଗରି ତଲେ ଅଛେଁ, ସେନକେ ଆଇଲେ ମୁଇଁ ସବୁ କଥା ତମକୁ କହିଦେମି। ହ୍ୟାଲୋ, ହ୍ୟାଲୋ, ଶାଲି କାଟିଦେଲା ରେ। ଗୋବିନ୍ଦା, ମାଧୁରୀ ଆଉଛେ ତ? ହଁ, ଆସୁଛେ। ମାଧୁରୀ ଯେନ୍ତା ମୋର୍ ସମ୍ପତ୍ତି। ଆର୍ ଶ୍ରୀଦେବୀ? ହେଟା ବି ମୋର୍ ସମ୍ପତ୍ତି ଗୁଟେ। ଘରବାଲି ଗୁଟେ, ବାହାରବାଲି ଗୁଟେ। ତୋର କାଁ କମାନି ଅଛେ ଯେ ଡବଲ ମାଝି ରଖୁଛୁ ରେ? ଓହୋ, ମାଧୁରୀ ଅଙ୍ଗନବାଡ଼ି ଚାକରି କରୁଛେ, ଶ୍ରୀଦେବୀ ସାଙ୍ଗେ ଆଲବମ୍ ଡାନ୍ସ କରମି। ମୋର୍ କାଏଁ ଚିନ୍ତା ରେ, ମୁଇଁ ତ ଯୁଡ଼େ ମାହାଜିର୍ ଘଏତା। ବୁଝଲ ଗୋବିନ୍ଦା? ତୁମ୍ ପର୍ ବେ, ଏଦେ, ମାଧୁରୀ ଆଏଲାନ। ମତେ କାଁ ହେଲା ଯେ ଏମର୍ଜେନ୍ସି କଲ୍ କଲ? କହ ଗୋବିନ୍ଦା। ହ୍ୟାଲୋ ମାଧୁରୀ, କେନ୍ତା ଅଛ? ରହ ସଞ୍ଜୟ ଦତ୍ତ, ମୁଇଁ ତୁମର ସାଙ୍ଗେ ପଛେ କଥା ହେମି। କାଁ ହେଲା ଗୋବିନ୍ଦା? କାଣା କହେମି ମାଧୁରୀ, ମତେ ତ ରାଧା ଦିବାନା ବନେଇ ଦେଇଛେ। ତାର୍ ଲାଗି ଖାନା ପିନା ସବୁ ଛାଡ଼ି ଦେଇଛେଁ, ପାଏନ୍ ବୁନ୍ଦେ ବି ନାଇଁ ପିଇବାର୍ ମୁଇଁ। ଖାଲି ବିୟର ପିଉଛୁ। ତୁମ୍ ପଡ଼ବେ, ମୋର୍ ପେଥେଟିକ୍ ଷ୍ଟୋରି ଚାଲଲା ବେଲେ ଡିଷ୍ଟର୍ବ କରୁଛୁ। ମତେ ଏନ୍ତା କାମ ନାଇଁ କରେ କର ବାପା, ମୁଇଁ ନୂଆ ନୂଆ ଅଙ୍ଗନବାଡ଼ି ଚାକିରି ପାଇଛେଁ। ମୋର୍ ଅଫିସର ମାନେ ଜାନଲେ ମତେ ଚାକିରିରୁ ବାହାର କରେଇଦେବେ। ତୁମର ଜୁତା ଚପଲ ପଛେ ପାଲିସ୍ କରିଦେମି, କପଡ଼ା ଲତା ପଛେ କାଚିଦେମି, ହେଲେ ମତେ ଏନ୍ତା କାମ ନାଇଁ କରେ କର ବାପା। ମୋର୍ କିଏ ନାଇଁନ, ମୋର୍ଟା ସଫା କରିଦେବ। ସୁଦାମା, ମଝିରେ ନାଇଁ କହ। ଦେଖ ମାଧୁରୀ, ତମେ ମନା କରିଦେଲେ ମୁଇଁ ବିଷ୍ ଖାଇଦେମି, ମହରା ଖାଇଦେମି, ଇ ଜୀବନକେ ଆର୍ ନାଇଁ ରଖେନ। କଣ୍ଟ୍ରୋଲ, କଣ୍ଟ୍ରୋଲ ଗୁରୁ, ନାଇଁ କାନ୍ଦ। ମାଧୁରୀ, ତମକେ ହିଲ୍ ଚପଲ କିଣିଦେମି, ପାଉଡର କିଣିଦେମି, ନଖ ପାଲିଶ କିଣିଦେମି, ଆର୍ ମୋବାଇଲ ବି କିଣିଦେମି, ତମେ ହଁ ବୋଇଲେ ଡାର୍ଲିଂ। ସୁଦାମା, ମୋର୍ ଦିଲ୍ ଫାଟିଗଲେ ଆରୁ ରିପେୟାରିଂ ନାଇଁ ହେଇପାରେନ ରେ। ମାଧୁରୀ, ମୋର ଦିଲ କି ଧଡ଼କନ, କଥା ଟିକେ ମାନ, ଆର୍ ବଞ୍ଚେଇ ଦିଅ ଆମର ଗୋବିନ୍ଦାର ଜାନ। ତାର୍ ଲାଗି ସାଇକଲ ଚେପେ ହେମି ରେ, ତାର୍ ଲାଗି ମକରା ଜାଲେ ଉଚକି ହେମି ରେ, ତାର୍ ଲାଗି ସାଇକଲ ଚେପେ ହେମି ରେ, ତାର୍ ଲାଗି ମକରା ଜାଲେ ଉଚକି ହେମି ରେ, ତାକେ ନାଇଁ ପାଇଲେ ମୁଇଁ ଶୁନ ମାଧୁରୀ। ଜାଗୋ, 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 ଆନବୁ ମୋ ରାଧାକେ ଧରି। ଜାଗୋ, ଜାଗୋ, ଆନବୁ ମୋ ରାଧାକେ ଧରି। ଯେନ୍ ଦିନୁ ତାକେ ଦେଖିଦେଲି, ଗାଏ ଚରାବାର୍ ମୁଇଁ ଭୁଲି ଗଲି। ରାଧା, ରାଧା, ରାଧା ବୋଲି ଅରନ୍ ପାଏନ୍ ଗୋ ସବୁ ଛାଡ଼େଲି। ଯେନ୍ ଦିନୁ ତାକେ ଦେଖିଦେଲି, ସାରା ଦୁନିଆ ମୁଇଁ ଭୁଲି ଗଲି। ରାଧା, ରାଧା, ରାଧା ବୋଲି ଅରନ୍ ପାଏନ୍ ଗୋ ସବୁ ଛାଡ଼େଲି। ଆରୁ ନାଇଁ ବୋଲି ତୁଇ ନାଇଁ କହନ, ଅମରି ପତର୍ ମୁଠେ ମୁଇଁ ଚାବି ଦେମିନ। ଆରୁ ନାଇଁ ବୋଲି ତୁଇ ନାଇଁ କହନ, ଅମରି ପତର୍ ମୁଠେ ମୁଇଁ ଚାବି ଦେମିନ। ମୋର୍ କଥା ମାନି ଯା ହାୟ ରେ ମାଧୁରୀ। ଜାଗୋ, ଜାଗୋ। ମୋର୍ ରାଧାକେ ଧରି। ପେଟ୍ ଗରମ ମତେ ହେଇଯାଇଛେ, ଶର୍ଦି ଖାଁସି ନାଇଁ ଛାଡୁଛେ, ଇସିନୋଫିଲିଆ ବଢ଼ି ଯାଇଛେ, ଉଷକ ଶାଗ ନାଇଁ ନଉଛେ। ପେଟ୍ ଗରମ ମତେ ହେଇଯାଇଛେ, ଶର୍ଦି ଖାଁସି ନାଇଁ ଛାଡୁଛେ, ଇସିନୋଫିଲିଆ ବଢ଼ି ଯାଇଛେ, ଉଷକ ଶାଗ ନାଇଁ ନଉଛେ। ଆଁଛେ ପାନି ଝପେଇ ହେଇ ବୁଡ଼ି ଯିମି ରେ, ତାର୍ ଲାଗି ଜୀବନ ମୁଇଁ ହାରି ଦେମି ରେ। ଆଁଛେ ପାନି ଝପେଇ ହେଇ ବୁଡ଼ି ଯିମି ରେ, ତାର୍ ଲାଗି ଜୀବନ ମୁଇଁ ହାରି ଦେମି ରେ, ତାର୍ ଲାଗି ସତେ ମୁଇଁ ଯିମି ମରି। ଜାଗୋ, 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 ଆଣ୍ଠୁ ମୋର୍ ରାଧାକେ ଧରି। ଜାଗୋ, ଜାଗୋ, ଆଣ୍ଠୁ ମୋର୍ ରାଧାକେ ଧରି। ତାର୍ ଲାଗି ସାଇକଲ୍ ଚେପେ ହେମି ରେ, ତାର୍ ଲାଗି ମକରା ଜାଲେ ଉଚ୍କି ହେମି ରେ,